ଜୟ ଜଗନ୍ନାଥ। ଜଡ଼ିବୁଟି ମେଡିସିନ୍ କରବାଟା କେତନି ଭୁଲ୍ ଏ, କାଁ କରିକି ଯେନ୍ ମେଡିସିନ୍ଟା ରିସର୍ଚ୍ଚ ନାଇଁ ହେବା, ସେ ମେଡିସିନ୍ ନାଇଁ କରବାର୍ କଥା। ବେଲେ ଆମେ ଗାଁ ମାନକୁ ଯାଇକରି ଜଡ଼ିବୁଟି ମେଡିସିନ୍ କରିନଉଛୁଁ, ଆଉ ସେଥିର୍ ପରିଣାମଟା କାଣା ପଛକେ ଆମେ ଜାନି ନାଇଁ ପାରବାର୍। ବେଲେ ମୁଇଁ ସେଟା ଭୋଗ୍ କରିଛେଁ, ବେଲେ ସେଟା ମୁଇଁ ଇହାଦେ ଜନାବାର୍କେ ଚାହୁଁଛେଁ। ବେଲେ ଆମେ ଯେତେବେଲେ ଡକ୍ଟର୍ ନୁ ନାଇଁ ଛାଡ଼ଲା, ଜଡ଼ିବୁଟି କରବାର୍କେ ପାଖର୍ ଗାଁ ନିକେ ଯାଇଥିଲି। ସେନୁ ତାପରେ ବାଦ୍ ଏ ବୋଲିକରି ସେ ବି ତାର୍ ମେଡିସିନ୍ ପତର୍ ଦେଲା। ଆଉ ମୋର୍ ପାହା ଏତେ ଫୁଲିଥିଲା, ମୁଇଁ ଚାଲିକି ଯାଇ ନାଇଁ ପାରିଥି। ସେନୁ ଯେନ୍ତା ଇଞ୍ଜେକ୍ସନ୍ଟେ ଦେଇନେଲା ଯେ ସେନୁ ସାଙ୍ଗେ ସାଙ୍ଗ୍ ମୋର୍ ପାହାଟା ପେନ୍ଟା କମିଗଲା। ବେଲେ ଭଲ୍ ଲାଗିଗଲା। ଭଲ୍ ଲାଗିଗଲା ବୋଲି ଏନ୍ତା କରି ଆମେ ତାର୍ ନିକେ ତିନ୍ ଥର୍ ଚାଏର୍ ଥର୍ ଗଲୁଁ, ଯାଉଥାଉଁ, ଛାଡ଼ୁଥାଏ, ଫେର୍ ଆସ୍ଲେ ଫେର୍ ସେଟା କେତେ ଦିନ୍ କାମ୍ କରେ, ଫେର୍ ଫୁଲେ। ବେଲେ ତେହେରୁ ଆମେ ସେନୁ ହେଇକରି ନାଇଁ ଛାଡ଼ଲା ଯେତେବେଲେ ବରଗଡ଼ ଡାକ୍ତରଖାନାକେ ଗଲୁଁ। ବରଗଡ଼ ଡାକ୍ତର୍ ନୁ ନେକ୍ସଟ ଆମେ ଆରେ ପାର୍ଟରେ ଜନାମି। ମୋର୍ ଭିଡିଓକେ ସଭେ ଟିକେ ସପୋର୍ଟ କରୁନ୍ ଆଉ ମୋର୍ ଭିଡିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍।